Hello, hi friend, good morning. ଆଶା କରେ ସମସ୍ତେ ଭଲ୍ ଥିବେ। ତ ଫ୍ରେଣ୍ଡ, ଇଟା ସକାଲୁ ସକାଲୁ ଉଠିକି ଆସିକିରି ଆମେ ଜଗିଂ କରି ଆଇଲୁ। ଦୌଡ଼ି ଦୌଡ଼ି ବହୁତ ହାଲିଆ ଲାଗଲା, ତ ଆମେ ଇଟା ଚାଲତେଲ୍ ଯାଉଛୁଁ। ସକାଲୁ ଉଠିଲେ ବହୁତ ବଢ଼ିଆ ଲାଗୁଛି, ପୁରା ଫ୍ରି ଲାଗୁଛି। ତ ମୁଇଁ କେଭେ ନାଇଁ ଉଠିଥାଇ, ଇଟା ପହିଲା କରି ଉଠିଲି ସକାଲୁ ସକାଲୁ 4 ବଜୁ। ତ 4 ବଜୁ ଉଠିକିରି ଆମେ ଇଟା ଜଗିଂ କରି ଆଇଲୁ। ମୁଇଁ ସବୁଦିନ 7:30 ବଜେ ଉଠୁଥିଲି, ତ ଆଜି ଜଲ୍ଦି ଉଠିକିରି ବହୁତ ଫ୍ରେଶ୍ ଲାଗୁଛେ। ତ ମୋର୍ ସାଙ୍ଗ କହେଲା, ମୁଇଁ ତତେ 4 ବଜେ କଲ୍ କରବି ବୋଲି। ତ 4 ବଜେ ମୁଇଁ ଟାକିଥିଲି। ସେ କଲ୍ କଲା ପରେ ମୁଇଁ ଝାଡ଼ା ଝୁଡ଼ି ଯାଇକିରି ଫ୍ରେଶ୍ରେ ବାହାରି ପଡ଼ଲି। ତ ବହୁତ ବଢ଼ିଆ ଲାଗୁଛେ। ଆର୍ ସକାଳ ଭିଉଟା ଗଲା ବଢ଼ିଆ ଲାଗୁଛେ। ଧାନ ଗଛ ଏତେ କେନ୍ତା ବଢ଼ିଆ ଦିଶୁଛେ, ବହୁତ ହରିୟାଲି ଅଛେ। ତ ଆମେ ଇଟା ସଭେ ଯାଉଛୁଁ। ତ ଇଏ ଦେଖେଇ ଦଉଛେ ବଡ଼ିଟା, ମୋର୍ ବଡ଼ି ବାହାରି ପଡଲାନ ବୋଲିକରି। ଦେଖୁଥିବେ କେନ୍ତା ଔଷଧ ହଉଛେ, ଯେ କି ଇଏ ରାତି ଶୁଏଇ ନାଇଁ ଦିଏ, ଖାଲି କଲ୍ କରସି। ସେଥିର୍ଲାଗି ବୋଲିକରି ମୁଇଁ ସାଇଲେଣ୍ଟ ମୋଡ଼୍ରେ ରଖିଦେସି। ତ ବହୁତ ବଢ଼ିଆ ଲାଗୁଛେ ଆମେ ଇନକେ ଆଇକିରି। ହ୍ୟାଲୋ ଫ୍ରେଣ୍ଡ, ଆପଣମାନେ କେଭେ ଦେଖି ନାଇଁ ଥିବେ, ଇଟା ହଉଛେ ଧାନ ଗଛ। ଯଦି ଆପଣମାନଙ୍କର ଆଡ଼େ କାଣା ଯଦି ହେଇଥିବା କହେବେ, ଇଟା କାଁ ବୋଲସନ୍ ଇଟାକେ ଯେ, ଆମର୍ ଆଡ଼େ ତାକେ ଧାନ ବୋଲସନ୍। ତ ଆମେ ଦେଖସୁଁ ଯେ ଏନେ ଗୁଟେ ଭାଲୁ ଗୁମ୍ଫା ଅଛେ। ତ ଆମେ ଭାଲୁ ଗୁମ୍ଫାରେ ପଶିକିରି ମୋର୍ ସାଙ୍ଗଟା ଦେଖସି ଯେ କେତେକର୍ ଗଭୀରା ଅଛେ। ତ ବେହ୍ରେ ବୁଲିକିରି ଦେଖସି, ତ ଭାଲୁ ଗୁମ୍ଫାଟା ବହୁତ ବଢ଼ିଆ ହେଇଛେ ବୋଲିକିରି କହେସି। ତ ଏନକେ ବେହ୍ରେ ବୁଲିକିରି ପଲେଇ ଆଏସି ଆର୍ ହାଏ କରିଦେସି ଯେ ଦେଖଲା ବେଲକେ ଇଟା ଭାଲୁ ଗୁମ୍ଫା ନୁହେଁ, ଇଟା ହଉଛେ ପୁଲ ଯେତେ। ତ ଫ୍ରେଣ୍ଡ, ଆମେ ଭାବିଥିଲୁ ଯେ ସେଟା ଭାଲୁ ଗୁମ୍ଫା ବୋଲିକିରି। ତ ଆପଣଙ୍କୁ ମଜାକ୍ କରିଦେଲି, ତ ମୋର୍ ମଜାକ୍ କେନ୍ତା ଲାଗଲା କହେବେ। ଯାହା ବି ହେଲେ ବହୁତ ବଢ଼ିଆ ଲାଗୁଛେ। ସକାଲୁ ସକାଲୁ ଆପଣମାନେ ବୋଲି ଉଠିକିରି ଦୌଡ଼ବେ ଯେ ନାଇଁ ଦୌଡ଼ୁଥିବା। ତ ଆମେ ପଲେଇ ଆଇସୁଁ ଖେଚଡ଼୍ ମଜାକ୍ରେ ବହୁତ ଦୁରିଆ। ତ ଆମେ ଇଟା ଘରକେ ଏଛେନକା ଫେରୁଛୁଁ। ତ ବାଟେ ଆଇଲା ବେଲକେ ଦେଖସୁଁ ଯେ କେଲା, ବୋଇଲେ ଇଟା କହେସି ଯେ ଇଟା ଆମର୍ କେଲା, ଯେ ମୁଇଁ କହେସି ହେତ୍ ଫକୁଆ, ଆମର୍ କେଲା ତ ଘରେ ଅଛେ। କେଲା, କେଲା। ଆଡ଼୍ ଖାଇସୁଁ ନଥି ଅଲଗା କାଟା କେଲା ବୋଲିକି ଆମରଟା ବୋଲୁଛେ। ତ ଆଇଲା ବେଲକେ ଇଟା ଆମର୍ ଝୁଲା ବ୍ରିଜ୍। ଝୁଲା ବ୍ରିଜ୍ଟା ବହୁତ ସୁନ୍ଦର ଦିଶୁଥିସି। ମୋର୍ ସାଙ୍ଗ କହେସି ମତେ ଗୁଟେ ଫଟୋଟେ ଘିଚ୍, ହେଲେ ମୁଇଁ ଭିଡ଼ିଓ ବନେଇସି, ସେ ସୁଟ୍ ନାଇଁ ପାଏ। ଏ ନାହିଁ। ତ ମୁଇଁ ଫେନ୍ କହେସି କି ନାଇଁ ରେ ଭକୁଆ, ମୁଇଁ ଭିଡ଼ିଓ ବନଉଛେଁ, ଫଟୋଟେ ଘିଚ୍ମି ପଛେ। ତ ଆସୁନ୍ ଆର୍ ଗୁଟେ ଦେଖାମି। ଆଇଲା ବେଲକେ ବାଟେ ଇଟା ବେଲ ଗଛଟେ ପଡ଼ଲା, ଯେନ୍ଟା କି ଆମେ ସକାଲୁ ସକାଲୁ କିଛି ନାଇଁ ଖାଇବାର୍ ତାଲ୍, ନାଇଁ ପିଇବାର୍ ତାଲ୍। ତ ବେଲପତ୍ର ଖାଇଲେ ଏସିଡ୍ କମି ଯାଏସି ବୋଲିକିରି ସବ୍ କହେସନ୍। ତ ଆମେ ବେଲପତ୍ର ତୁଲବାକେ ଗଲୁ। ବେଲପତ୍ର ତୁଲିକିରି ଇଟା ଖାଇଦେଲେ ସକାଲୁ ସକାଲୁ ଏସିଡ୍ଟା କମି ଯାଏସି। ତ ଆପଣମାନେ ଗଲା ଯଦି ଏସିଡ୍ ହଉଛେ, ସକାଲୁ ସକାଲୁ ବେଲପତ୍ର ଖାଇବେ, ଆପଣଙ୍କ ଏସିଡ୍ କମିଯିବା। ତ ଇଟା ଗୁଟେ ବହୁତ ବଢ଼ିଆ ଉପାୟ ଗୁଟେ। ତ ଇଟାକେ ସବୁବେଲେ ୟୁଜ୍ କରୁନ୍, ଦେଖବେ ଆପଣଙ୍କର ଏସିଡ୍ କମିଯିବା ଆଉ ପେଟ ଭଲ୍ ରହେସି। ଇଟା ଦେଖୁନ୍ ବେଲପତ୍ର, ବହୁତ ବଢ଼ିଆ। ଇଟା ଧୁଇକିରି ଚବେଇ ଚବେଇ ଖାଇଦେବେ ତ ଆପଣଙ୍କର ପେଟ ବହୁତ ବଢ଼ିଆ ରହେବା। ତ ମୁଇଁ ଇଟା ଖାଇବାକେ ଯାଉଛେଁ, କାହେଲେ କି ମତେ ଗଲେ ଟିକେ ଏସିଡ୍ ହଉଛେ, ସେଥିର୍ଲାଗି ବୋଲିକିରି ମୁଇଁ ବେଲପତ୍ର ଖାଇସି। ବେଲପତ୍ର ଖାଇଦେଲେ ବହୁତ ବଢ଼ିଆ ଲାଗ୍ସି। ଦେଖୁଥିବେ ମୋର୍ ସାଙ୍ଗଟା ଜଗିଂରେ ବିଜି ଅଛି, ଉପରକେ ତଲକେ, ତଲକେ ଉପରକେ, ଉପରକେ ତଲକେ, ତଲକେ ଉପରକେ ହଉଛେ। ଆର୍ କେତେଲେ କେନ୍ତା ଗୁଟେ ଗୁଟେ ଦେବତା ମାଡ଼ି ଯାଏସି, ସେ ଗଲା ଜାନି ନାଇଁ ପାରେ। ତ ଇଟା କାଏଁ ରୋଗ ଯେ କମେଣ୍ଟରେ କହେବେ। ମଜାକ୍ କରୁଥିଲି, ସିରିୟସ୍ ନାଇଁ ନେବେ।